ହ୍ୟାଲୋ ହାଏ, ନମସ୍କାର। ସିଲଭି କ୍ରିଏସନ୍‌ର ବ୍ଲଗ୍ ଭିଡ଼ିଓକେ ସ୍ୱାଗତ କରୁଛେଁ ମୁଇଁ ସୀତାକାନ୍ତ। ଦର୍ଶକ ବନ୍ଧୁ, ବହୁତ ଦିନ ପରେ ଆଏଜ୍ ଗୁଟେ ନୂଆ ଭିଡ଼ିଓଟେ ବନାବାର୍ ଲାଗି ଯାଉଛେଁ, ଯେନ୍ଟା କି ଆପଣମାନେ ଦେଖିପାରୁଛନ୍, ଟୁକେଲ୍ ମାନେ କେନ୍ତା କରି ନାମ ସଂକୀର୍ତ୍ତନ କରୁଛନ୍, ଯେନ୍ଟା କି ଆଜି ନୂଆଖାଇ ଭେଟଘାଟ କାର୍ଯ୍ୟକ୍ରମ ଆୟୋଜିତ ହେଇଥିଲା ରେଙ୍ଗାଲି ଗାଁରେ। ଆଉ ଏଠାନେ ବହୁତଟେ କଳାକାର ମାନେ ଆସିଥିଲେ, ଯେନ୍ଟା କି ଲୋକ୍ କଳା, ଲୋକ୍ ସଂସ୍କୃତିର ପ୍ରଚାର ପ୍ରସାର ସହିତ ହଜି ଯାଉଥିବା କଲାକେ ଫେର୍ ଘାଏ ଲୋକ୍ ଲୋଚନକେ ଆନବାର୍ ଲାଗି ଯେନ୍ ଗୁଟେ ପ୍ରୟାସ କରାଯାଇଥିଲା, ଇ ନୂଆଖାଇ ଭେଟଘାଟରେ ସବୁ କଳାକାର ମାନେ ଗୁଟେ ଠାନେ ଠୁଲ୍ ହେଇ କାର୍ଯ୍ୟକ୍ରମ କରିଥିଲେ। ତାର୍ ସାଙ୍ଗରେ ଆଖପାଖ ଗାଁନୁ ବହୁତଟେ ଲୋକମାନେ ଆସିକରି ଇତାର ମଜା ନେଇଥିଲେ। ଦେଖିପାରୁଥିବେ, କେତେ ବଢ଼ିଆ ଉସତ୍ ଆନନ୍ଦନେ ଇ ସବୁ କଳାକାର ମାନେ ନିଜର୍ କଲା ପରିବେଷଣ କରୁଛନ୍, ଯେନ୍ଟା କି କଳାକାର ଆଉ ଲୋକମାନଙ୍କର ଗୁଟେ ସଙ୍ଗମ ହେଇଥିଲା, ଯେନ୍ଟା କି ଆଏଜ୍ ବି ଲୋକମାନେ ଗାଁରେ ଇ ସବୁ କଲା ପରିବେଷଣ କରବାର୍ ଲାଗି ପ୍ରଚେଷ୍ଟା ଜାରି ରଖିଛନ୍। ବହୁତଟେ ଗାଁ ଅଛେ, ଯେନ୍ ଗାଁରେ କି ଏନ୍ତା ଲୋକମାନେ ଏନ୍ତା କାର୍ଯ୍ୟକ୍ରମ ହଉଥିଲେ ଦେଖି ନାଇଁ ଆସନ୍। କିନ୍ତୁ ଇହାଛିନ୍ ଦେଖବାର୍ ଲାଗି ଗଲେ ବୌଦ୍ଧ ଜିଲ୍ଲା ଯେନ୍ କଣ୍ଟାମାଲ ବ୍ଲକ ଅଛେ, ଖଟଖଟିଆ ପଞ୍ଚାୟତର ରେଙ୍ଗାଲି ଗାଁନେ ଇ କାର୍ଯ୍ୟକ୍ରମଟା ମୂଲ୍ ହେଇଥିଲା। ବୌଦ୍ଧ ଜିଲ୍ଲାର ଭିନ୍ ଭିନ୍ ବ୍ଲକରେ ଇ କାର୍ଯ୍ୟକ୍ରମ ମୂଲ୍ ହେଇଥିବା ବେଲକେ ଆଏଜ୍ କଣ୍ଟାମାଲ ବ୍ଲକ ରେଙ୍ଗାଲି ଗାଁନେ ଇ କାର୍ଯ୍ୟକ୍ରମ ହେଇଥିଲା। ଝାଲିଆ ଶବର, ପତର ସଉରା, ସଉରାନୀ, ଏନ୍ତା ହିସାବରେ ବହୁତଟେ କଳାକାର ଆସିଥିଲେ। ଦେଖୁନ୍ ଟିକେ। ଇ ଯେନ୍ କଳାକାର ମାନେ ଯେନ୍ ହିସାବରେ ନାଚୁଛନ୍, ନିଜେ ଦେଖଲେ ନିଜକୁ କେନ୍ତା ଗୁଟେ ଉସତ୍ ଲାଗୁଛେ। କାଏଁ ଯେ ବଏଲେ ଇ କଳାକାର ମାନେ ନିଜର୍ କଲା ପରିବେଷଣ କଲା ବେଲକେ କେତେ ବଢ଼ିଆ ହିସାବରେ ନାଚି ଡେଗି କରି କଲା ପରିବେଷଣ କରୁଛନ୍। ଢୋଲ୍, ନିଶାନ, ତାସାର ସୁରେ ସୁରେ ନିଜର୍ ତାଲ୍ ଦେଇକରି ଇ ଡ୍ୟାନ୍ସକେ କରି ପକଉଛନ୍। ଦେଖିପାରୁଥିବେ, କେତେ ବଢ଼ିଆ ହିସାବରେ ଇ ସବୁ ଡ୍ୟାନ୍ସ ପରିବେଷଣ କରୁଛନ୍। ଆପଣମାନେ ଜାନିଥିବେ, ପଶ୍ଚିମ ଓଡ଼ିଶାର ତଥା ବୌଦ୍ଧ ଜିଲ୍ଲାର ଇ କଳାକାରମାନେ ଆଏଜ୍ ବୌଦ୍ଧ ଜିଲ୍ଲାରେ ଦଣ୍ଡ ସଂସ୍କୃତି ଗୁଟେ ମହାନ ଅଛେ। ଆଉ ଇ ଦଣ୍ଡ ସଂସ୍କୃତି ଭିତରେ ସୁଲ ସୁଆଙ୍ଗ ବୋଲିକିରି ଗୁଟେ ସୁଆଙ୍ଗ ଅଛେ, ମାନେ ଗୁଟେ ଦଣ୍ଡ ନୃତ୍ୟ କରାଯାଏସି, ଯେନ୍ଟା କି ଚୈତ ମାସେ ଇ ଦଣ୍ଡ ପରିବେଷଣ କରାଯାଏସି। ଆଉ ସେଥିର୍ ଭିତରୁ ଶବର ଶବରାଣୀ, ପତର ସଉରା, ତାର୍ ପରେ ବୀଣାକାର କାରିଣୀ, ଏନ୍ତା ହିସାବରେ ଇ କଲା ପରିବେଷଣ କରିଥିସନ୍। କଳାକାର ଭାଇମାନଙ୍କୁ। ବହୁତଟେ ଲୋକ୍ ଅଛନ୍, ଯେନ୍ମାନେ କି ଇ କଲା ପରିବେଷଣ କଲା ବେଲକେ ଆସିକରି ନିଜର୍ ଗାଁନେ ପଟି ମସନା ପକେଇକରି ଦେଖିଥିସନ୍। ଆଉ ଇଟା ହଉଛେ ଆମର୍ ସଂସ୍କୃତି ଆର୍ ପରମ୍ପରା କହିଲେ ଟିକେ ବି କମ୍ ନାଇଁ ହୁଏ। କାଏଁ ଯେ ବଏଲେ ଆଏଜ୍ ବି କଳାକାରମାନଙ୍କୁ ଦେଖବାର୍ ଲାଗି ଗାଁ ଗାଁନେ ଏନ୍ତା ପଟି ମସନା ପକେଇକରି ବହୁତଟେ ଠୁଲ୍ ହେଇଥିସନ୍। ଆଉ ନିଜେ ମୁଲ୍ ମୁଲ୍ ହସିକରି ନିଜର୍ ଗାଁନେ ହଉଥିବା କଲାକେ ମନ୍ ଭରି ଉପଭୋଗ କରସନ୍। ଦେଖିପାରୁଥିବେ, ଢୋଲ୍ କେନ୍ତା ହିସାବରେ ବାଜୁଛେ, ଯେନ୍ଟା କି ଇ ଲୋକଟା ଢୁଲିଆ ହିସାବରେ ଆସିଛନ୍, ଯାହାକି ମଟର ବୋଲିକିରି ଏମାନଙ୍କୁ କୁହାଯାଏସି। ତାଙ୍କର୍ ନାଁ ହଉଛେ ମଟର, ଯେ କି ବିଚକା ଅଞ୍ଚଳର ଇ ଜଣେ କଳାକାର। ଆଏଜ୍ ନିଜର୍ କଲା ଚାତୁରୀକେ ମନେ ପକେଇକିରି ମାନେ ଆଜି ତକ୍ ବି ବଞ୍ଚେଇ ରଖିଛନ୍। ଇ ଢୋଲ୍ ବାଦକ ହିସାବରେ ବୌଦ୍ଧ ଜିଲ୍ଲାନେ ଗୁଟେ ତାଙ୍କର ସ୍ୱତନ୍ତ୍ର ପରିଚୟ ସୃଷ୍ଟି ହେଇଛେ। ମଚାନ୍ନେ ଗୁଟେ ପରେ ଗୁଟେ କଲାକାରମାନେ ନିଜର୍ ମୁହଁନେ ରଙ୍ଗ ମାଖିକରି ପାରମ୍ପରିକ ବେଶରେ ସୁସଜ୍ଜିତ ହେଇକରି କଲା ପରିବେଷଣ କରୁଛନ୍। କିଏ ବିନାକାର ନାଚୁଛେ ତ ଆଉ କିଏ ପତର ସଉରା, ଆର୍ କିଏ ଝାଲିଆ ଶବର, ଆଉ କିଏ ଧୁନକେଲ୍ ବଜଉଛେ। ଧୁନକେଲ୍ ଗୁଟେ ପଶ୍ଚିମ ଓଡ଼ିଶାର କଥା ଯଦି କହେମା, ବୌଦ୍ଧ ଜିଲ୍ଲାର ଗୁଟେ ସ୍ୱତନ୍ତ୍ର ପରିଚୟ ସୃଷ୍ଟି କରିଛେ। କାଏଁ ଯେ ବେଲେ କଲାସି ଯାତ୍ରା ବେଲକେ ଇ ଧୁନକେଲ୍ ବଜା ଯାଏସି, ଯେନ୍ଟା କି ଆଜି ବି ବୁଢ଼ାମାନେ ଇତାକେ ବଞ୍ଚେଇ ରଖିଛନ୍, କିନ୍ତୁ ଅନେକ ଜାଗାରେ ଇଟା ଧୀରେ ଧୀରେ କମିଗଲାନ। ତାର୍ ସାଙ୍ଗରେ ଦେଖିପାରୁଥିବେ ବିନାକାର କେନ୍ତା ହିସାବରେ ଗୀତ ଗାଇ ଗାଇ ଇ କଲା ପରିବେଷଣ କରୁଛନ୍। ଇ କଲାକାରମାନଙ୍କର କଲା ପରିବେଷଣ କରଲା ବେଲକେ ଯିଏ ବି ଦେଖୁଛେ ଘଡ଼ିଏ ଅଟକି ଯାଉଛେ। କାଏଁ ଯେ ବେଲେ ଇ କଲାକାରମାନଙ୍କର ମନ ଭିତରେ ଗୁଟେ ଏନ୍ତା ହିସାବରେ କଲା ଭର୍ତ୍ତି ହେଇକରି ଅଛେ, ଯେନ୍ଟା କି ତାଙ୍କୁ ଦେଖଲେ ନିଜକୁ ଗୁଟେ ଉସତ୍ ଆନନ୍ଦ ଲାଗୁଛେ। କାଏଁ ଯେ ବେଲେ ନୂଆଖାଇ ସରିଯାଇଛେ ସତ, କିନ୍ତୁ ଇହାଦେ ନୂଆଖାଇ ସରଲା ପରେ ଯେନ୍ ଭେଟଘାଟ ହେସି, ଇଟା ଗୁଟେ କଲାକାରମାନଙ୍କର ଗୁଟେ ବଡ଼ଟେ ତିହାର ମିତାନ୍ ଲାଗ୍ସି। କାଏଁ ଯେ ବେଲେ ପଶ୍ଚିମ ଓଡ଼ିଶାର ଗଣପରବ ନୂଆଖାଇ ସରଲା ପରେ ମାସେ ତକ୍ ଇ ଭେଟଘାଟ କାର୍ଯ୍ୟକ୍ରମ ହେଇଥିସି। ସେଥିର୍ ଭିତରୁ ଆଜି କଲାକାରମାନେ ଗୁଟେ ଠାନେ ଠୁଲ ହେଇକରି ଇ କଲା ପରିବେଷଣ କରୁଛନ୍। ଦେଖିପାରୁଥିବେ କେତନିଟେ ଲୋକମାନେ ତଲେ ବସିକରି ତାଙ୍କର କଲାକେ ଉପଭୋଗ କରୁଛନ୍। କିଏ ମୋବାଇଲରେ ଫଟୋ ଉଠଉଛେ ତ କିଏ ମୋବାଇଲରେ ଭିଡିଓ ଉଠଉଛେ। ତାର୍ ସାଙ୍ଗରେ ବୁଢ଼ା ବୁଢ଼ୀମାନେ ବି ଆସିକରି ଜାଗାରେ ବସିଛନ୍। ଏନ୍ତା ହିସାବରେ କଲାକାରମାନେ ଯେନ୍ ହିସାବରେ କଲା ପରିବେଷଣ କରୁଛନ୍, ଯେନ୍ଟା କି ନିଜକୁ ଦେଖିଲେ ଗୁଟେ ଉସତ୍ ଆନନ୍ଦ ଲାଗୁଛେ। କାଏଁ ଯେ ବଏଲେ ଆଏଜ୍ ବି ଲୋକମାନଙ୍କର ଭିତରେ ଯେନ୍ କଲା ଅଛେ, ବୟସର ହେନ୍ତା କିଛି ନାଇଁ ମାନସି, ରଙ୍ଗ ମାଖଲେ ମାନେ କଲା ପରିବେଷଣ କରବେ। ଏନ୍ତା ହିସାବରେ ଯଦି କହେମା ବଏଲେ ବୌଦ୍ଧର କଲାକାରମାନେ ବହୁତ କିଛି ଉନ୍ନତି କରବାର୍ ଲାଗି ଚେଷ୍ଟା କରୁଥିଲେ ବି ଇହାଦେ ତକ୍ ଜିଲ୍ଲା ପ୍ରଶାସନର ତାଙ୍କର ପ୍ରତି ନଜର ନାଇଁ ରହେବାର୍କେ, ଯାହାର ଫଳରେ ଇମାନେ ଯେନ୍ଟା ବି କଲା ପରିବେଷଣ କରୁଛନ୍, ସେମାନେ ନିଜେ ନିଜେ ରହିଯାଉଛନ୍। ବହୁତଟେ ମଚାନ୍ ତାଙ୍କୁ ମିଲବାକେ ନାଇଁ ମିଲସି।